ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ମୋର ଆଉ ଗୁଟେ ଭିଡିଓରେ ଆପଣମାନକେ ସ୍ୱାଗତ। ତ ଆଜିର୍ ଭ୍ଲଗ୍ ହେଉଛେ କି ସେମାନେ ମାଛ୍ ଲଗାବା ଲାଗି ଯାଇଛନ୍। ତ ଚାଲ ସେଆଡ଼େ ଆପଣମାନକେ ଦେଖାମି, ଆଉ ମୁଇଁ ବି ଚାଲିଛେଁ। ତ ଚାଲ ବିନା ଲେଟ୍ ନାଇଁ କରିକିନା। ତ ଦେଖିପାରୁଥିବେ, ଏଇଟା ଆମର୍ ଗାଁ ରାସ୍ତା। ଆଉ ଚାଲ ଆଗକେ ଯିମା। ତ ଫାଇନାଲି ଏଇଟା ଏଇ ରାସ୍ତାରେ କାଦୁଅ ହଉଛେ, ସେଥିର୍ଲାଗି ମତେ ଏଇ ରାସ୍ତାରେ ଯିବାର ପଡୁଛେ। ତ କଣ୍ଟିନ୍ୟୁ କର। ଆଉ କାଣା କହେମି ୟାର୍, ଦେଖିପାରୁଥିବ ଇନ ମାଛ୍ ଲଗାବା ଲାଗି କିଛି ଜାଲି ଗୁଟେ ରପା ଅଛେ। ଆଉ ମତେ ତ ସେନ ପାଏନ୍ ବି ବହୁତ ଅଛେ, ତ ଯିବାର୍ ନାଇନ, ଇଆଡ଼େ ଯିମା। ହିଡ଼େ ଆଉ ଚଲ ଆଗକେ। ଦେଖିପାରୁଥିବ, ସେ ନାଲା ପାଖକେ ବି ପଲେଇ ଆସ୍ଲୁନ, ସେନ ପାଏନ୍ ଅଛେ ଆଉ ହିଡ଼େ ଯିବାର ପଡୁଛେ। ତ ଫାଇନାଲି ପହଞ୍ଚି ଯାଇଛୁ ଆମେ ସେ ଜାଗାକେ, ଯେନ୍ ଜାଗାରେ କି ମାଛ୍ ଲଗାଉଥିଲେ। ଆଉ ଦେଖିପାରୁଥିବ, ସେନ ଅଛନ୍ ଦି ଜଣ। ଚାଲ ଆଉ ସେ ପାଖକେ ବି ଯିମା, ଦେଖାମା। ଆଉ ଇଆଡ଼େ ନଜାରା ଟିକେ ଦେଖିଦିଅ। ତ ଦେଖ, ଆଉ ଭାଇ ଗୁଟେ ମାଛ୍ ବେଟୁଛେ, ଯେନ୍ଟା କି ଲାଗିଥିଲା ସେଟାକେ ଏଟେଇକିନା। ଆଉ ନଜାରା ଦେଖ, ଇଆଡ଼େ ପାଏନ୍ ବି ଭରିଛେ। ତାକେ ଏବେ ଯିମା ଇଆଡ଼େ ନଜାରା ଦେଖିକିନା। ତ ଏବେ ଯିମା ସେନ୍କେ, ଆଉ ସେ ପାଖକେ ଦେଖମା କେନ୍ତା ମାଛ୍ ପଡ଼ିଛେ। ତ ଚାଲ କଣ୍ଟିନ୍ୟୁ କର୍ମା। ଆଉ ଇନ ଉତରମା ଏବେ। ତ ପଡ଼ିଯିମା, ଏନ୍ତା ଅଛେ। ତ ଫାଇନାଲି ଉତରି ସାରିଲା ପରେ ଏଇଟା ଦେଖ, ତଲ୍ ଯେନ୍ଟା ତଲ୍‌କେ ଆସିଛୁଁ, ସେଥିର୍ ନଜାରା ବି ଏନ୍ତା ପାଏନ୍ ଏକା ପଡ଼ିଛେ। ଆଉ ଗେଟ୍ ମାନେ ସବୁ ବନ୍ଦ କରି ଦିଆହେଇଛେ, କାଏଁ ଯେ କି ବେଲେ ଉପର ଆଡ଼େ ପାଏନ୍‌ର ଅସୁବିଧା ନାଇଁ ହୋ ଗାଧବା ଲାଗି, ତ ଗେଟ୍ ବନ୍ଦ କରାହେଇଛେ। ଆଉ ଦେଖିପାରୁଥିବ ଏଇଟା। ଆଉ ଏବେ ଚାଲ ସେ ଆଡ଼କେ ଯିମା। ତ ଆଗକେ ସେନ ମାଛ୍ ଲାଗିଛେ କି ନାଇଁ ଲାଗଲା, ତ ଯିମା ଦେଖମା। ଆଉ ସେମାନେ ବି ରେଡି ନାଇଁ କରି ପାରବାର୍ ତା, ଏନ୍ତା ଲାଗୁଛେ ମତେ। ଆଉ ମତେ ଏବେ ଡାକଲେ କି ଆଉ କିଛି ଗୋଟେ ଦେବୁ ବୋଲିକିନା, ତ ମୁଇଁ ବି ଏବେ ପଲେଇ ଯାଉଛି ସେମାନଙ୍କ ପାଖକେ। ଆଉ ଆପଣମାନକେ ବି ଦେଖାମି ଏଇଟା। ଚାଲ, ଏଇ ପ୍ରକାର ଏଇଟା ରୂପା ହଉଛେ, ତାମାନେ କି ସେଟ୍ କରା ହଉଛେ, ଯେନ୍ଟା କି ମାଛ୍ ଲାଗବା ଲାଗି। ଆଉ ହେନ ବି ଦେଖ, ଗେଟ୍ ମାନକେ ସବୁ ଇଟା ଭଙ୍ଗା ଭଙ୍ଗା କିନା କାଣା ପତରା ହେଇଗଲା ନା। ଆଉ ଦେଖିପାରୁଥିବ, ଏଇଟା ଇ ସିଷ୍ଟମରେ ଏକା ସବୁ କିଛି କରାହଉଛି। ତ ଚାଲ, ଗେଟ୍ ଉପରକେ ଟିକେ ପଲେଇ ଯିମା, ପାଏନ୍ ବି ଦେଖମା କେନ୍ତା ଦଉଛି। ତ ଆମର ଭାଇ ଗୁଟେ ଏଇଟା, ତ ଦେଖ, ଇ ପ୍ରକାର ଏକା ଏନ୍ତା ପାଏନ୍ ଯାଉଛେ, ଆଉ ଇଆଡ଼ୁ ମାଛ୍ ଏକା ଯିବା, ମାଛ୍ ଯାଇକିନା ସେଠି ଏକା ପଡ଼ବା। ତ ଆପଣମାନେ କାଣା କହେସନ୍, ଏଟାକେ କମେଣ୍ଟରେ ଆମକେ ଜଣାବେ। ତ ଦେଖ, ଉପର ଆଡ଼ର ନଜାରା ବି, ଆଉ ଏନ ଗାଧୁଛନ୍ ଲୋକ୍, ସେଥିର୍ ଲାଗି ଏକା ପାଏନ୍‌କେ ବନ୍ଦ କରାହେଇଛେ ଗେଟ୍‌କେ। ଆଉ ତ ଫାଇନାଲି ସେଠି ସରିଲା ପରେ ଏଇଟା ଆମେ ବାହାରିଛୁଁ ଘରକେ ଯିବା ଲାଗି। ଆଉ ହାତେ ଦେଖିଥିବ, ଏଇଟା ଦେଖିପାରୁଥିବ, ଏଇଟା ମାଛ୍ ଧରା ହେଇଛେ। ତ ଚାଲ ଯିମା ବିନା ଲେଟ୍ ନାଇଁ କରିକିନା। ତ ଫ୍ରେଣ୍ଡସ୍, ରୋପି ରୁପା ସାରିଲା ପରେ ଏବେ ଯାଉଛୁ ଆମେ ଘରକେ। ଆଉ ପାରୁଥିବେ, ପଛାଡ଼େ ଦୁଇ ଜଣ କେଁ ଘରକେ ଆଉ ମାଛ୍ ଅଛେ, କାଏଁ ଯେ ଲେଟ୍ ହେଇଯିବା। ତ ଚାଲ ସେ ମାଛ୍ ବି ଦେଖାମା, ଆଗାଡ଼ି ଧରିଛନ୍ ଏମାନେ, ମାଛ୍ ଧରିଛନ୍। ଆଉ ଚାଲ ତବ ତକ୍ ଭିଡିଓକେ ଖତମ କରିଦେମା। ତ ଭିଡିଓକେ ଦେଖୁଛନ୍ ତ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର ନାଇଁ ଭୁଲବେ। ତବ ତକ୍ ଜୟ ଭାରତ, ଜୟ କୋଶଲ।